ଆମେ ଆଜି ବନାମା ପନିର୍ ଚିଲି। ତ ଚାଲୁନ୍ ଦେଖମା ମୁଇଁ କେନ୍ତା କରି ପନିର୍ ଚିଲି ବନାସି। ହାଏ ଫ୍ରେଣ୍ଡସ୍, ନମସ୍କାର। ଚାଲୁନ୍ ଦେଖମା ଆଜି ରେସିପି ପନିର୍ ଚିଲି। ତ ଦେଖୁନ୍, ସେଥିର୍ଲାଗି ମୁଇଁ ନେଇଛେଁ 200 ଗ୍ରାମ ପନିର୍। ପନିର୍‌କେ ନିଜର୍ ହିସାବରେ କାଟି ପାରବେ, ଯେନ୍ତା ଚଏସ୍। ତ ମୁଇଁ ଲମ୍ବା ଲମ୍ବା କରି କାଟିଛେଁ। ତାପରେ ଆମେ ପିଆଜକେ କାଟମା। ପିଆଜକେ ମୁଇଁ ଚକି ଚକି କରି କାଟିଛେଁ। ନିଜର୍ ହିସାବରେ ଇଟା ବି ଚଏସ୍‌ରେ ଯେନ୍ତା କରି ପସନ୍ଦ ହେନ୍ତା କାଟି ପାରବେ। ତାପରେ ଇଟାକେ ଆମେ ରିଙ୍ଗକେ ଖୁଲିଦେମା। ଏନ୍ତା ନ ଭାଜିଦେଲେ ବି ଖୁଲିଯିବା, ମୁଇଁ ଟିକେ ଖୁଲିଦେସି। ପିଆଜକେ ଅଧିକା ବି ନେଇ ପାରବେ, ମୁଇଁ ଟିକେ କମ୍ ନେଇଛେଁ। ଦେଖବେ, ଯେନ୍ ଚିଲି ମାନକୁ, ଯେନ୍ ଚିଲି ବି ହଉ, ପିଆଜ ଟିକେ ଅଧିକା ଥିସି, ତ ମୁଇଁ କମ୍ ନେଇଛେଁ। ତାପରେ ଆମେ ବନାମା ଘୋଲ୍। ତ ଦେଖୁନ୍, କର୍ଣ୍ଣଫ୍ଲୋର୍ ନେଇଛେଁ 3 ଚାମଚ, ଆର୍ ମଇଦା ନେଇଛେଁ 1 ଚାମଚ, ଟିକେ ଲଙ୍କା ଗୁଣ୍ଡ, ଗୋଲମରିଚ ଗୁଣ୍ଡ ଆର୍ ହଳଦୀ ଗୁଣ୍ଡ, ସ୍ୱାଦ ଅନୁସାରେ ଲୁଣ ଦେଖିକରି ଦେବେ। ଯାହାକେ ଆମେ ପତଲା, ବେଶୀ ପତଲା ନି କି ବେଶୀ ମୁଟା ନି, ଟିକେ ଟିକେ ପାଣି ଦେଇକରି ଘୋଲ୍ ବନାମା। ଯଦି ପସନ୍ଦ ନି ଏନ୍ତା ଘୋଲ୍ ବନାବାର ଲାଗି ବେଲେ ବି ପନିର୍ ଉପରେ ନ ଯେନ୍ ସବୁ ମସଲା ପାଉଡ଼ର ସବୁ ଦେଇକରି ସେଟା ବି କୋଟିଂ କରିପାରବେ। ମତେ ଏନ୍ତା ସୁବିଧା ଲାଗ୍ସି ତ ମୁଇଁ ସେଥିର୍ଲାଗି ଘୋଲ୍ ବନେଇଦେସି। ଆରୁ ଇନ ବୁଡ଼େଇ ବୁଡ଼େଇ କରି ଫ୍ରାଏ କରସି। ଦେଖୁନ୍, ବେଶୀ ପତଲା ନି କି ବେଶୀ ମୁଟା ନି। ବେଶୀ ମୁଟା କଲେ ବି ପକଡ଼ି ଭଳିଆ ହେଇଯିବା ଘୋଲ୍‌କେ। ଦେଖୁନ୍, ଇ ଭଳିଆ କରିଦେଇଛେଁ, ଏଟାକେ ମୁଇଁ ବୁଡ଼େଇ ବୁଡ଼େଇ କରି ଫ୍ରାଏ କରମି। ତାପରେ ନେମା କଢ଼େଇ, କଢ଼େଇରେ ନେମା ଆମେ ରିଫାଇନ୍ ତେଲ। ରିଫାଇନ୍ ତେଲ ନେମା। ଦେଖୁନ୍, ଇ ଭଳିଆ ବେଶୀ ବି ମୋଟା ମୋଟା କୋଟିଂ ନି କରୁ ଆମେ, ପତଲା ପତଲା କୋଟିଂ କରିକରି ଫ୍ରାଏ କର୍ମା। ଅଧିକା ଯଦି ପୁରା ଏକଦମ୍ ଯଦି ବହଲିଆ ବହଲିଆ କରି ପନିର୍‌କେ ଯଦି ବୁଡ଼େଇ ଦେବେ, ଇଟା ଯେନ୍ ପକଡ଼ି ଭଳିଆ ହେଇଯିବା। ହେଥିର୍ଲାଗି ଦେଖୁନ୍, କେତେ ମୁଇଁ ପତଲା ପତଲା କରିକରି କୋଟିଂ କରିଛେଁ। ଇ ଯେନ୍ ଘୋଲ୍‌ରେ, ହେଲା, କର୍ଣ୍ଣଫ୍ଲୋର୍ ଯେନ୍ ମଇଦା ଘୋଲ୍ ଯେନ୍ ବନେଇଥିଲା, ବେଶୀ ବି କୋଟିଂ ଆମେ ନି କରୁ। ଠିକ୍ ଅଛେ, ଦେଖୁନ୍, ଏନ୍ତା ଉଲ୍ଟେ ପୁଲ୍ଟେ କରି ଆମେ ଲାଲ୍ ହେବା ତକ୍ ଭାଜ୍ମା। ଲାଲ୍ ହେଲେ ଆମେ ଏଟାକେ ଗୁଟେ ଜାଗାରେ କାଢ଼ିଦେମା। ଦେଖୁନ୍, କଢ଼େଇ ନ ବଲିଥିଲା ଯେନ୍ ରିଫାଇନ୍ ତେଲ, ସେଥିରେ ଦେମା ଆମେ କଟା ରସୁଣ ଆରୁ ଛେଞ୍ଚା ଅଦା। ଅଦାକେ ମୁଇଁ ଛେଞ୍ଚି ଦେଇକି ନେଇଯାଇଛେଁ। ତାପରେ ଆମେ କଞ୍ଚା ଲଙ୍କା ତିନ୍ ଚାର୍ଟା କାଟିକରି ନେଇଯିମା। ଏଟାକେ 1 ମିନିଟ୍ ତକ୍ ଫ୍ରାଏ କର୍ମା ହାଇ ଫ୍ଲେମ୍‌ରେ। 1 ମିନିଟ୍ ବି ନି ଲାଗେ, କିଛି ମିନିଟ୍ ତକ୍, 1 ମିନିଟ୍‌ରୁ କମ୍ ଭାଜ୍ମା। ତାପରେ କାଜୁ ଦେମା। ଏଟାକେ ବି କିଛି ସେକେଣ୍ଡ ଖାଲି ଭାଜ୍ମା, ଇନ ଆରାମସେ ଫ୍ରାଏ ହେଇଯିବା। ତାପରେ ଆମେ ବିଟ୍, ବିଟ୍‌କେ ମୁଇଁ ଦେଇଛେଁ, ବିଟ୍ ଅପସନାଲ୍ ଅଛେ, ନିଜର ଇଚ୍ଛାରେ ନେଇପାରବେ। ବିଟ୍ ଦେଲେ ଟିକେ ଭଲ୍ କଲର୍ ଆଏସି, ସେଥିର୍ଲାଗି ମୁଇଁ ବିଟ୍‌କେ ଦେଇଛେଁ। ବିଟ୍‌କେ ଦେଇକରି ଇଟାକେ ବି 1 ମିନିଟ୍ ତକେ ଭାଜ୍ମା। ବିଟ୍‌ର ଯେନ୍ କଞ୍ଚା ଟେଷ୍ଟ ଟିକେ ନି ଆସ୍ବା ଯେନ୍ତା ସେ ଭଳିଆ। ତାପରେ ଦେମା ଆମେ ପିଆଜ୍। ପିଆଜ୍‌କେ ଭାଜ୍ମା ଆମେ। ସ୍ୱାଦ୍‌କେ ଅନୁସାରେ ଲୁଣ ଦେମା, ଲୁଣ ବି ଦେଖିକରି ଦେବେ। ଆମେ ଯେନ୍ ପନିର୍ ଘୋଲ୍‌ରେ ବି ଦିଆହେଇଥିଲା ଲୁଣ, ତାପରେ ସୋୟା ସସ୍‌ରେ ଲୁଣ ଥିସି, ଯେନ୍ ସୋୟା ସସ୍‌ରେ ଟିକେ ଲୁଣ ଥିସି, ତ ଦେଖିକି ଲୁଣ ଦେବେ, ନାହେଲେ ଲୁଣିଆ ହେଇଯିବା। ମୁଇଁ ଦେଇଛେଁ ଟେଷ୍ଟକେ ଅନୁସାରେ ଲୁଣ। ତାପରେ ଟମାଟୋ ସସ୍ 2 ଚାମଚ, ଆର୍ ଚିଲି ସସ୍ 1 ଚାମଚ, ଆର୍ ସୋୟା ସସ୍ ହାଫ୍ ଚାମଚ ଦେଇଛେଁ। ଦେଖୁନ୍, ପିଆଜ୍‌କେ ବେଶୀ ନି ଭାଜ୍ବେ, ମୋର୍ ଟିକେ ଭାଜି ହେଇଗଲା, ଟିକେ କ୍ରଞ୍ଚି ଥଇକରି ସସ୍‌କେ ଦେଇଦେବେ। ସସ୍ ଦେଇକରି ଏଟାକେ 2 ମିନିଟ୍ ତକ୍, 3 ମିନିଟ୍, 2-3 ମିନିଟ୍ ପାଖାପାଖି ଆମେ ମିଡ଼ିୟମ୍‌ରୁ ଲୋ ଫ୍ଲେମ୍‌ରେ ଭାଜ୍ମା। ତାପରେ ଦେଖୁନ୍, କର୍ଣ୍ଣଫ୍ଲୋର୍ 1 ଚାମଚ ଆର୍ ପାଏନ୍ ଦେମା 5 ଚାମଚ ଯାଏ। ଗୁଟେ ପତଲା ଘୋଲ୍ ବନାମା ଏଟାକେ ଆମେ। ଦେଖୁନ୍, ଆମର୍ ଯେନ୍ ଟମାଟୋ ସସ୍ ଦେଇକରି ଯେନ୍ 2 ମିନିଟ୍ ତକ୍ ହେଇଯାଇଥିବା, 2-3 ମିନିଟ୍ ଭାଜି ସାରିଲା ପରେ ଦେଇଦେଇଛେଁ ମୁଇଁ ଏଟାକେ ଘୋଲ୍, ଯେନ୍ କର୍ଣ୍ଣଫ୍ଲୋର୍ ଯେନ୍ ଆମେ ରଖିଥିଲା ମିକ୍ସ କରିକରି, ସେ ପାଣିକେ ଦେଇଦେମା ଇନ। ଏଟାକେ ଖାଲି ମିକ୍ସ କରିଦେବେ ଆର୍ ପନିର୍‌କେ ଦେଇଦେମା। ଦେଖୁନ୍, ବଢ଼ିଆ ସେଟାକେ ମିକ୍ସ କର୍ମା। ସବୁଆଡ଼େ ଏନ୍ତା ବଢ଼ିଆ ସେ ଲାଗିଯିବା। ତାପରେ ଆମେ ଭିନେଗର 1 ଚାମଚ ଦେଇଛେଁ, ଯାହାକି ଭଲସେ ଆମେ ମିକ୍ସ କରିଦେମା। ତାପରେ ଦେମା ଆମେ ଗୋଲମରିଚ ଗୁଣ୍ଡ। ଏଇଟା ବଢ଼ିଆ ସେ ମିକ୍ସ। ଟେଷ୍ଟ ଏକଦମ୍ ବଢ଼ିଆ ଲାଗୁଥିଲା, ମିଛ ନି କହେବାର୍। ତାପରେ ଏଇଟା ଦେମା ଆମେ ଗରମ ମସଲା ଲାଷ୍ଟକେ ଟିକେ। ଗରମ ମସଲା ବି ଅପସନାଲ୍ ଅଛେ, ଚାହେଲେ ଦେବେ, ନି ଚାହେଲେ ନି ଦେଲେ ବି ଚଲବା। ବାକି ଆମକୁ ଦେଲେ ଟିକେ ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ଦେଇଛେଁ, ଟେଷ୍ଟ ତାର୍ ବଢ଼ିଆ ଆଏସି। ତାପରେ ଦେମା ଆମେ ଲାଷ୍ଟରେ ଧନିଆ ପତ୍ର। ଦେଖୁନ୍, ରେଡ଼ି ହେଇଗଲା ଆମର୍ ପନିର ଚିଲି। ବଢ଼ିଆ ବି ଦେଖ, କଲର୍ ବି ଦେଖୁନ୍ କେତେ ବଢ଼ିଆ ଆସିଛେ ବିଟ୍ର ଲାଗି। ଦେଖୁନ୍, ରେଡ଼ି ହେଇଗଲା ପନିର। ଫେନ୍ ଦେଖାମା ନେକ୍ସଟ ଭିଡ଼ିଓରେ।